ହାଇ ଫ୍ରେଣ୍ଡ, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ମୁଇଁ ବହୁତ ଭଲ୍ ଅଛେଁ ଆଉ ସ୍ୱାଗତ କରୁଛେଁ ମୋର୍ ନ୍ୟୁ ବ୍ଲଗ୍କେ। ଆଉ ଆଜି ମୁଇଁ ଆସିଛେଁ ଖେତ୍କେ, ଆଉ ଆମର୍ ସେନ ଅଛେ ପୁଆଲ୍ ଗୁଡ୍ଡା। ତ ଚାଲ ଦେଖିଯିମା ପୁଆଲ୍ ଛତି ଫୁଟିଛେ କି କେନ୍ତା ଯେ। ବହୁତ ଦିନ ହେଲା ବେଲେ କେଭେ ନି ଫୁଟେ, କେଭେ ନି ଫୁଟେ ବେଲେ ଗଲା ବର୍ଷ ଫୁଟିଥିଲା, ଏ ବର୍ଷ ନି ଫୁଟବାର୍। ଆର୍ ଇହାଦେ ଜଷ୍ଟ ଦେଖିଯିମା ଫୁଟିଛେ କି ନି ଫୁଟବାର୍ ଯେ, ହେଲା। ତ କାଣା କାଣା ଝିଟିଥିଲେ ପରେ ତ ଫୁଟି ଫୁଟା ଯାଇଥା। ଖେଇ ହେବା, ବହୁତ ଦିନ ହେଲା ନି ଖାଇବା, ହେଲା। ତ ଚାଲ ଇହାଦେ ଚେକ୍ କରି ଦେଖମା ପୁଆଲ୍ ଛତି ଫୁଟିଛେ କି କେନ୍ତା ଯେ, ହେଲା। ଏଟା ମୁଇଁ ଆଜି ଉଷୋ ଝିଟିମି, ତୁମକୁ ଦେଖାମି, ହେଲା। ଏଟା ଦେଖ, ଆମ ଲଟା ମରା। ତ ବର୍ଷା ହଉଛେ ଯେ ତ ଘିଚି ନି ହେବାର୍ ଲଟା ଯେନ୍ କପାରେ ବହୁତ ହଉଛେ ଯେ ନି କନ ପୁରା ବହୁତ ହିସାବେ ପୁରା ବଢ଼ି ଯାଉଛେ, ହେଲା। ତ ଚାଲ ଇହାଦେ ପୁଆଲ୍ ଗୁଡ୍ଡାକେ ଯିମା ଆଉ ଛତି ଚେକ୍ କର୍ମା ଫୁଟିଛେ କେନ୍ତା ଯେ, ହେଲା। ଗାଇସ୍, ସେଟା ଦେଖିପାରୁଥିବ ଆମର୍ ପୁଆଲ୍ ଗୁଡ୍ଡା। ତ ଚାଲ ଯିମା, ଏଟା ଲଟା ମରା ଦେଇଛେ ଏଟା। ତ ଚେକ୍ କର୍ମା ଫୁଟିଛେ କେନ୍ତା ଯେ। ଏଟା କାଇଁ ଛତି ଗୁଟେ ଫୁଟି କରି କୁହିଗଲାନ ଏଟା। ଆମରଟା ତ ଏଟା ସବୁ ମାଏଟ୍ ଉପରେ ମାଏଟ୍ ହେଇଛେ ପୁଆଲ୍ ମାନକୁ, ହେଥିର୍ ଲାଗି ଟିକେ ନି ଫୁଟବା। ଏ କର୍ଲା ଗଛ ଅଛେ। ତ ଜନା ନି ପଡ଼ବାର୍। ଦେଖୁଛ କାଁ ହେଟା? ଇଟା ଗୁଟେ ଫୁଟଲା ମାନେ ଦିଶୁଛେ, ଦେଖୁଁ ଚାଲ ତ। ଓ ଗାଇସ୍, ଇଟା ଗୁଟେ ଛୋଟ୍ ଛୋଟ୍ଟା, ଇଟା ଯୁଡ଼େ ତିନିଟା ଫୁଟିଥିଲା ଇଟା। ହେଟା ହେଇଯାଇଛେ। ଆମର୍ ଆପା ପୁଆଲ୍ ଇଟା ଦେଇଥିଲା, ନୂଆ ପୁଆଲ୍। ଦେଖୁଛ କାଁ, ଇଟା ନୂଆ ପୁଆଲ୍ ଦେଇଥିଲା ଫୁଟବା ବୋଲିକରି। ଇଟା ମାଟି ପଜର ଫୁଟିଛି, ଇଟା ଟିକେ ପୁଆଲ୍ ଟିକେ ଥିଲା ଯେ ଏଥି। ଟିକେ ପୁଆଲ୍ ଥିଲା, ଜୁନା ପୁଆଲ୍, ଗଲା ବର୍ଷେ ବଢ଼ିଆ ଫୁଟିଥିଲା, ଇ ବର୍ଷ ନି ଫୁଟବା। ତ ଇଆଡ଼େ ନି ଫୁଟବା, ସେ ଫାଲ୍କେ ଇହାଦେ କିନ୍ଦ୍ରି କରି ଦେଖୁଛେଁ ତମକୁ, ହେଲା। ତ ଚାଲ, ଏ ଫାଲ୍କେ ଇହାଦେ କିନ୍ଦ୍ରି ଯିମା। ତ ଗାଇସ୍, ମୁଇଁ ଯେତେବେଲକେ ଇ ସାଇଡ଼୍କେ ଭାଗି ଆସିନି, ଆଉ ଇ ସାଇଡ଼୍ ଆଡ଼େ ଫୁଟିଛେ ପୁଆଲ୍ ଛତି କେତେଟା, ବେଶୀ ନି ଫୁଟବାର୍, ହେନ୍ତା ପାଞ୍ଚ ସାତଟା ଫୁଟିଛେ। ତମକୁ ବ୍ୟାକ୍ କ୍ୟାମେରାରେ ଦେଖୁଛେଁ, ହେଲା, ପୁରା ବହୁତ ମସ୍ତ ଦିଶୁଛେ। ପହଲା କରି ଇଟା ଫୁଟିଛେ, ଆରୁ ଏନ୍ତା ସବୁବେଲେ ଫୁଟତା ଡେଲି ବେଲା। ମାନେ କାଏଁଥିର ଲାଗି ନି ଫୁଟବାର୍ ବି ତମକୁ କହିଦଉଛେଁ ରିଜନ୍, ହେଲା। ମେନ୍ଟା ପୁଆଲ୍ରେ ଆମର୍ ମାଏଟ୍ ହେଇଯାଉଛେ କିନି, କିରା ଲାଗି କରି ମାଏଟ୍ ହେଇଗଲେ ମେନ୍ଟା ଛତି ନି ଫୁଟେ, ହେଲା। ତ ଚାଲ ବ୍ୟାକ୍ କ୍ୟାମେରା ଦେଖେଇ ଦଉଛେଁ, ବେଶୀ ନି ଫୁଟବାର୍, ପାଞ୍ଚ ସାତଟା ଫୁଟିଛେ। କାଏଁ ଇଟା ପହଲା କରି ଫୁଟିଛେ, ଗଲା ବର୍ଷ ଫୁଟିଥିଲା, ଆର୍ ଇ ବର୍ଷ ନୂଆ ପୁଆଲ୍ କିନି, ଜୁନା ପୁଆଲ୍ ତ ସିଆଡ଼େ ସବୁ କୁହିଗଲା, ଗଲା ବର୍ଷ ବହୁତ ଫୁଟିଥିଲା। ତ ଇ ବର୍ଷ ଇଟା ଦୁଇ ଚାରଟା ଫୁଟିଛେ, ଷ୍ଟାର୍ଟିଂ ଇଟା ବଲ ତ, ଏନ୍ତା ଫୁଟତା ସବୁଦିନ ବେଲେ ଭଲ୍ ହେବା। ତ ଦେଖୁଛେଁ ତମକୁ, ଚାଲ ବ୍ୟାକ୍ କ୍ୟାମେରାରେ, ହେଲା, ଚାଲ। ଗାଇସ୍, ଦେଖିପାରୁଥିବ, ଏଇଟା ଆମର ପୁଆଲ୍ ଗୁଡ୍ଡା। ମେନ୍ଟା ଇ କିରା ମାନେ ଯେନ୍ ଭାଗି ନେଇଛେ, କିରା ଏଇଟା ଦେଖ, କିରା ମାନେ ଏଇଟା, ଆର୍ ମାଏଟ୍ ଏଇଟା ଦେଖ, ମାଏଟ୍ ହେଇଛେ। ମେନ୍ଟା ପୁଆଲ୍ ଏନ୍ତା ରହେବାର କଥା, ଏଇଟା ସଫା। ମେନ୍ଟା ଏଇଟା, ଆର୍ ଲଟା ମାନେ ଭାଗି ଏଇଟା ମାଏଟ୍ ଉପରେ କିରା ମାନେ ଲାଗି କରି, ସେ କଲା କିରା ଯେନ୍ ଘର ମାନକୁ ନି ଭାଗି ଯାଉଛି କେଁ, ଏଇଟା ମାନେ ଦେଖ, ତୁମକୁ ପୁରା ଭଲସେ ଦେଖେଇ, ଇ କିରା ମାନେ ଏଇଟା ଇ ପୁରା ମାଏଟ୍ କରିଦଉଛେ ପୁଆଲ୍କେ ଇଟା। ତ ଚାଲ, ଆର୍ ଇହାଦେ ଫାଇନାଲି ଆମର୍ ଛତି କିନ ଫୁଟିଛେ ଯେ, ସେ ସେଟ୍ ତୁମକୁ ଦେଖେଇ ଦଉଛେ, ହେଲା। ତ ଚାଲ। ତ ଗାଇସ୍, ଇହାଦେ ଦେଖମା ଫାଇନାଲି ଆମର୍ ଛତି, ହେ ଦେଖ, କେତେ ଫୁଟିଛେ ନ। ଗୁଟେ ଜାଗାଟା ଫାର୍ଷ୍ଟ ଟାଇମ୍ ଫୁଟିଛେ। ଏ ଦେଖ, ଷ୍ଟାର୍ଟିଂ ଏଇଟା ବଲ ତ, କେନ୍ତା ମସ୍ତ ପୁରା ପିଆରା ଲାଗୁଛେ ଦେଖ। ଆର୍ ଏଟା କହଣ ମାନେ ହଉଛେ, ହେଲା। ଏ ଦେଖ। ତ ତୁଲି ନେମା ଚାଲ। ସବୁକେ ଇହାଦେ ଘିଚିମା। କେନ୍ତା ମସ୍ତ ପୁରା ଦେଖ। ଏତେ ଖାଲି ଫୁଟିଛେ, ହେଲା। ତ ଗାଇସ୍, ଫାଇନାଲି ଇହାଦେ ଆମେ ଘିଚବା ଷ୍ଟାର୍ଟ କର୍ମା। ଏଟା ଆନିଛେ ମୁଇଁ ଜରି। ତ ଘିଚି ଦେଖୁଁ। ଆଉ କହଣ ମାନେ ହଉଛେ ଏଇଟା। ତାପରେ ଏଇଟା ବି କହଣ ଦେଖ ଏଇଟା। କହଣ ସବୁ ଏଇଟା ହଉଛେ। ଷ୍ଟାର୍ଟ। ମୁଇଁ ତ କେବେ ଘିଚବାର୍ ନି ଏଇଟା ଦେଖ। ପହଲା କରି ଘିଚୁଛେଁ, କେନ୍ତା ଘିଚସନ୍ ଯିବା। ପୁରା ଏନ୍ତା ବନ୍ଧୁ ଭାଗି ଯାଉଛେ। ସେଟା ଯୁଡ଼େ ଚାଲ, ଏଡୁ କିନ୍ଦ୍ରି କରି ଯିମା, ଏଟା ଘିଚମା। ତ ଗାଇସ୍, ଏଟା ମାନେ ହଉଛେ ଏଟା, ପୁଆଲ୍କେ ପୁରା ଦୁରକୁଟା କରିକି ମାରି ଦଉଛେଁ, ଏଟା ଦେଖୁଛ, ହେଲା। ତ ଚାଲ ହେଟା କିନ୍ଦ୍ରିମା। ଆମର୍ କୁକୁଡ଼ ଗଛ ଦେଖ, କୁକୁଡ଼ ବି ଫଲିଛେ। ରାନ୍ଧି ଦେଇ ନି ପାରବାର୍ ମୁଇଁ। ରାନ୍ଧି ଦେଲେ କୁକୁଡ଼ ବି ଖାଏମା, ଛତି ବି ଖାଏମା। ତ ଏଟା ପହଲା କରି ଫୁଟିଛେ, ବହୁତ ପ୍ୟାରା ଲାଗୁଥିଲା। ତ ତୁଲବାକେ ପଡ଼ବା ନା ମେରି ଜାନ୍। ଦେଖ, ପହଞ୍ଚାମି କେନ୍ତା କରି ଦେଖ। କହଣ ମାନେ ଏଟା ହଉଛେ ଏଟା। ପହଲା କରି ମୁଇଁ ଇଟା ଛତି ଘିଚିଛେଁ, ପୁଆଲ୍ ଛତି ଇ ବର୍ଷର ବଲ ତ। ବହୁତ ସ୍ୱାଦ ଲାଗୁଛେ। ଆର୍ ପହେଲା କରି ବି ଖାଏମି ଇଟା ପୁଆନ୍ ଛତି। ମସ୍ତ ଲାଗ୍ସି ଭାଜି କରି ଖାଇବା ବେଲେ ପୁଆନ୍ ଛତି, ହେଲା। ଯେନ୍ ମାନେ ତ ଖେଇଛ ପୁଆନ୍ ଛତି ଜାନିଥିବ କେନ୍ତା ଲାଗ୍ସି ଯେ, ହେଲା। ତ ଏକ ନମ୍ବର ଲାଗ୍ସି ଆର୍ ବହୁତ ସ୍ୱାଦ ଲାଗୁଛେ। ଏନ୍ତା ଡେଲି ଫୁଟତା ପରେ, ଏତେ ଏତେ ଫୁଟଲେ ବି ଟିକେ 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 ହେଲେ ବି ତ ଭଲ୍ ଲାଗତା, ବେଶୀ ହେଲେ ବି ତ ଭଲ୍ ନି ଲାଗେ, ଜାନିଛ ଛତି ଏକା। ତ ଚାଲ, ଇଟା ଦେଖ, ଛତି ରଖିଛେଁ ମୁଇଁ। ଆର୍ ଦେଖ, ଆର୍ ଦେଖ, ମସ୍ତ ପୁରା ଏଡ଼େ ଏଡ଼େ ପୁରା ଆରାମସେ ରନ୍ଧି ହେଇଗଲା। ଏନ୍ତା ଡେଲି ଫୁଟଲେ ବି ଇଟା ନ ଗାଇସ୍, ଆମେ ପୁଆଲ୍ ଯୁଡ଼େ ରଖିଥିମା ବେଲେ ଦେଖ, ଭଲସେ ଯଦି ଭଲ୍ ଜାଗାନ ରଖନା ବେଲେ ପୁଆଲ୍ ଇଟା ତ କିଛି ନି ସେ, ଡେଲି ଅଧା ଲୋକଟା ଅଛେ ଯେ କିନି 10 କେଜି, 8 କେଜି, 12 କେଜି ବି ଫୁଟସି। ଜଷ୍ଟ ଆମର୍ ଇନ ଗଲା ବର୍ଷେ ବହୁତ ଫୁଟିଥିଲା ବଲଦ, ଇ ବର୍ଷ ଇଟା ଷ୍ଟାର୍ଟିଂ ହେ। ଦେଖମା, କାଏଁ ବେଲେ ଧ୍ୟାନ ଦେଇ ନି ହୁଏ କାମ ଲାଗି। ଭଲସେ ଟିକେ ଏଟା କରିଦେଲେ ଆମେ ଇନ କିରା ଲାଗିଯାଉଛେ ମେନ୍ଟା। ପୁଆଲ୍କେ ଝାରି ଝାରି କରି ରଖିଥିବ ବେଲେ ମସ୍ତ ହେସି। ଆମେ ତ ମରା ଲାଗି ହେନ୍ତା ଅଛେ ନ। ତ ଏନ୍ତା ଭଗବାନ କୃପାରୁ ଡେଲି ଏନ୍ତି ଫୁଟୁ। ପାଏ ପାଏ, ପାଏ ପାଏ ହେଲେ ବି ଚଲବା, ହେଲା। ମସ୍ତ ପୁରା ପାଏ ପାଏ ଫୁଟଲେ ବି ଆରାମସେ ଭଲ୍ ତ ଲାଗ୍ବା। ଡେଲି ଖାଇଲେ ଭଲ୍ ନି ଲାଗେ, ବାକି ଦିନେ ଜଣା ଦିନେ ଫୁଟଲେ ବି ଭଲ୍ ହେ ବଲ ତ। ଯେନ୍ ମାନେ ବି ପୁଆଲ୍ ରଖିଛ ଆରୁ ପୁଆଲ୍ ଛତି କେନ୍ତା କଲେ ବେଶୀ ଫୁଟସି, ଯେନ୍ ମାନେ ଜାନିଛ ଟିକେ କମେଣ୍ଟରେ ବତାବେ, କେନ୍ତା କଲେ ପୁଆଲ୍ର ଛତି ଟିକେ ଅଧିକା ଫୁଟସି, କାଣା କାଣା ଦେଲେ କେନ୍ତା କଲେ ଫୁଟସି ଯେ ଟିକେ ପ୍ରୋସେସିଂ ଟିକେ ବତାବେ, ହେଲା। ଏନ୍ତା କରି ଦେଖମା, ଯଦି ବି ଫୁଟବା ବି ଗୁଟେ ଗୁଟେ ଜାଗା ଫୁଟସି ଆର୍ ଗୁଟେ ଗୁଟେ ଜାଗା ଯେନ୍ତା କଲେ ବି ନି ଫୁଟେ। ହେଥିର୍ ଲାଗି ଯେନ୍ ମାନେ ଜାନିଛ ପ୍ରୋସେସିଂ କେନ୍ତା କଲେ କାଣା କଲେ ଟିକେ ଅଧିକା ଫୁଟସି ତ ବତାବେ ପ୍ଲିଜ୍, ହେଲା। କମେଣ୍ଟରେ କହେବେ ଯେ ଟିକେ ଏନ୍ତା ଟ୍ରାଏ କରି ଦେଖମା, ହେଲା। ଆମେ ତ ନୁନ୍, କିଏ ନୁନ୍ ବେଲେ, କିଏ ଛତୁଆ ଗୁଣ୍ଡ ବେଲେ, କିଏ ଦହି ଏନ୍ତା ବୋଲସନ୍। ଟ୍ରାଏ ନି କରବାର୍ ତେଲ୍, ବଟ୍ ଫିର୍ ବି କମେଣ୍ଟ କରବ, ହେଲା। କମେଣ୍ଟ କରବ ଯେ ତାପରେ ଆମେ ଟ୍ରାଏ କରି ଦେଖମା। ତମେ କମେଣ୍ଟ କଲେ ମୁଇଁ ସିଓର ଟ୍ରାଏ କରମି ଆର୍ ଭିଡ଼ିଓ ବି ବନାମି, ହେଲା, ବ୍ଲଗ୍ ଭିଡ଼ିଓ କେନ୍ତା କେନ୍ତା କାଣା ଦଉଥିନି ଆର୍ ଫୁଟବା ବେଲେ ବି ଦେଖାମି, ହେଲା। ତ ଚାଲ, ଇହାଦେ ଯିମା କପା ଟିକେ, ଆରୁ କପା ନ ଉଷୋ କାଣା କପା ମାରମି, କପା ଲଟା ଇଏ ତ ଜାନି ସାରଲନ, କପା ଲଟାକେ ଦେମା, ହେଲା। ଆରୁ କେନ୍ତା ସଫା ହେସି ବି ଦେଖେଇଦେମି, ହେଲା। ଅଧା ଆଁଟ ଝିଟନି ନ, ଆରୁ ଆଜି ଇଟା ଝିଟବାଟା ଦେଖାମି, ଆରୁ ଯେନ୍ କପା ଆଁଟ ଝିଟିଛେଁ, ଆରୁ କେନ୍ତା ଲଟା ମରିଛେ ବି ଦେଖେଇଦେମି, ହେଲା। ତ ଚାଲ, ବ୍ଲଗ୍ରେ ବନି ରହ କଣ୍ଟିନ୍ୟୁ। ଗାଇସ୍, ଫାଇନାଲି ମୁଇଁ ଇହାଦେ କପା ଆଁଟକେ ପହଞ୍ଚି ଯାଇଛେଁ, ଆରୁ ଇହାଦେ ଦେଖାମି ତମକୁ କପା ଲଟା ମାରଲାଟା, ଯେନ୍ଟା କପା ଲଟା ଉଷୋ ମାରିଛେଁ, କେନ୍ତା ମରିଛେ ତମକୁ ଦେଖେଇଦେମି, ହେଲା। ତ ଚାଲ, ଇହାଦେ ଦେଖେଇଦେମା, ହେଲା, କେନ୍ତା ସଫା ହେଇଛେ ଯେ। ପୁରା କେତେ ଲେଖା ଲଟା ହେଇଥିଲା, ଆଠେ ଲେଖା ହେଇଥିଲା। ପହେଲା ମାରବାରେ ପଡ଼ସି, କାଏଁ ବେଲେ ଧାନ୍ ରୁଆ ଏଇଟା ହେଲା, ବର୍ଷା ତ ଏଇଟା ରେଗୁଲାର ହେଲା ଜାନିଛ। ତ ଆଠେ ଆଠେ ହେଇଯାଇଥିଲା, ତ କପା ଲଟା ପହେଲା ମାରବାର୍ ପଡ଼ଲା, ତାପରେ ଉଷୋ ଦେବାର୍ ପଡ଼ଲା। ଆର୍ କେନ୍ତା ସଫା ହେଇଛେ, ହେତେ ହେତେ ଲଟା ଥେଇକରି ବି ତମକୁ ଦେଖେଇ ଦଉଛେଁ, ହେଲା। ତ ଚାଲ, ବ୍ୟାକ୍ କ୍ୟାମେରା କରି ତମକୁ ଦେଖଉଛେଁ, ହେଲା। ତ ଗାଇସ୍, ଦେଖ, ଇଟା ଆମର୍ କପା ଆଁଟ ହେଲା, ଆର୍ ଲଟା ଦେଖ, ପୁରା ସଫା। ଆରୁ ଲଟା କେତ୍କିରି କେତ୍କିରି ଥିଲା ବି ତମକୁ ଦେଖେଇ ଦଉଛେଁ। ଇଟା ଦେଖ, ପୁରା କପା ଗଛ୍ ଛି ଯାଉଥିଲା। ଇଟା ଦେଖ, ଗୁଟେ ଗୁଟେ ଅଛେ ଯେ କାଏଁ ବୁନ୍ ତଲକେ ମାରି ନି ହୁଏ, ଯଦି ବି କପା ଗଛେ ପେଲା ବେଲେ ଆମର୍ ହେ କପା ଗଛ୍ ବି ମରିଯିବା। ହେଥିର୍ ଲାଗି ଇଟା ଅଧା ଟିକେ ଟିକେ ଛଣା ହେଇଛେ, ଯେନ୍ଟା ବଡ଼ ବଡ଼ ଗଛ୍ ରହିଛେ। ଆର୍ କପା ଇଟା ତ ଦେଖି ପାରୁଥିବ, ହେଲା, କେନ୍ତା ହେଇଛେ ଦେଖ। ତ ଗାଇସ୍, ଦେଖ, କପା ନିହାତି ଲୁକଲେ ବି ଲୁକି ଯାଇଛେ, ଏତେ ଏତେ ଡେଙ୍ଗି ଗଲାନି ଏଟା ଦେଖ, ହେଲା, ବସି ଦବ ବେଲେ। ତ ଇଟା ଡବଲ ବରା ନି ଦେବାର୍ ତାହେଲେ, ଡବଲ ବରା ଦିଆ ହେବା, ହେଲା, ସିଙ୍ଗିଲ୍ ଦିଆ ହେଇଛେ। ତ ଚାଲ, ବ୍ଲଗ୍ରେ ବନି ରହ କଣ୍ଟିନ୍ୟୁ, ହେଲା। ତ ଦେଖଲ ତ ଲଟା କେନ୍ତା ମଲା ଯେ କମେଣ୍ଟ କରବ, ହେଲା, ଲଟା କେନ୍ତା ମରିଛେ, କେନ୍ତା ଝିଟା ହେଇଛେ, ଗୁଟେ ଗଛ୍ ବି ନି ମରବାର୍, ହେଲା। ତ ଚାଲ, ବ୍ଲଗ୍ରେ ବନି ରହ କଣ୍ଟିନ୍ୟୁ। ତ ଗାଇସ୍, ଫାଇନାଲି ମୁଇଁ ଘରକେ ପହଞ୍ଚି ଆସିଲିନ। ଆରୁ ଏକଲା ଜଣେ ଥିଲି, ଲଟା ମରାଟା ମୁଇଁ ଦେଖି ନି ପାରନି ନ, କେନ ଥିବି ମୋବାଇଲ୍, କାଣା କରମି ବୋଇନି, ଆରୁ ଲଟା ମାରବାଟା ନି ଦେଖି ପାରନି ନ, ହେଲା। ଆରୁ ଇହାଦେ ମୁଇଁ ଘରକେ ଆସିକି ଗାଧି ପାଧି କରି ରେଡ଼ି ହେଇଗଲିନ। ଆରୁ ଆମର୍ ସିରିଆ କାଣା କରୁଛେ, ଚାଲ ଗାଁ ଖୁଲି ଦେଖୁଛେଁ ତମକୁ, ହେଲା। ଚାଲ, ବ୍ଲଗ୍ରେ ବନି ରହ କଣ୍ଟିନ୍ୟୁ। ଗାଇସ୍, ଏଟା ଆମର୍ ଘର୍, ମୋର୍ ଗଲି ଦେଖ, ମୁଖୁଲି ବାହାରଲାଟା ଅଛି, ଏନ୍ତା ଥୁଆ ହେଇଛେ ସବୁ। ଢୋର୍ ନେଇଥିନି ଏଟା। ଏଟା ଛତି ଅଛି ତ। ଆରେ, ଆମର୍ ସିରିଆ। ସିରିଆ, ଟାଟା କରିଦେ ତ। ସିରିଆ ଦେଖ। ଟାଟା କରିଦେ, ଟାଟା। ଦେଖ, ଖେଲୁଛି ଡ୍ରେନ୍ ଥି। ଏ ଦିଦି ମାନେ ଆଉଛନ୍, ଝିଅ ମାନେ। ହଁ, ଦେଖ। ଝିଅ ଏଟା ଆଉଛନ୍। ମୋର୍ ଗଲି। ମୋର୍ ଗଲି ଇଟା। ମୌସମ ପୁରା ମସ୍ତ ଅଛେ, ଖତରନାକ ଅଛେ। ସିରିୟା, ଟାଟା। କେନ୍ତା ଖେଲଛୁ ଦେଖେଇ ଦେ। ଟାଟା କର ତ, ଟାଟା। ଟଡ। ଗେଠି ମାନେ ବେଟସି ଆର୍ ଇଥି ପକାସି ଡ୍ରେନ୍ ଥି ସବୁକେ। ଫେର୍ ଯିବା ବେଟି ଆନବା। ଫେର୍ ବେଟି ଆନବା। ଫେର୍ ଡ୍ରେନ୍ ଥି ପକାବା। ଏନ୍ତା କରସି ସବୁ। ଆର୍ ଇଟା 4 କେଜି ହେସି। ଆମର ସିରିୟା ଦେଖ ଏଇଟା। କାଁ କରୁଛୁ? କାଁ କରୁଛୁ ରେ ସିରିୟା? ମୁଖୁଲି କହୁଛନ୍ ମୋର୍ ନାନୀ। ଆରେ ଆମର ବିଲେଇ ଇଟା ଛତି ଉଚଲଉଛେ, ଭାଗ କଲା। ଏନ୍ତା ପିପି ଆଦେ ଉଚଲଉଛେ ଇଟା। ବିଲେଇ ଉଚଲଉଥିଲା। ଏଟା ଆମର ବିଲେଇ ଭାଗ ଗଲା ରେ। ଆରେ ଏଇଟା ସିରିୟା। ଆରେ ଆମର ଆର୍ ଗୁଟେ କାର୍ଟୁନ। ଏନ୍ତା ଖାଇସୁ ତୁଇ କେଁ? ଟାଟା କରିଦେ ସିରିୟା। ଏ ଟାଟା କରିଦେ ନା, କରିଦେ, ମୁଇଁ ଟାଟା କରିଦେ। ଟାଟା କରିଦେ। ଏ ସେ ଟାଟା କରିଦେ।